ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ମା ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲକେ ମୁଇଁ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛେଁ, କଳାକାର ଗୋପାଳ ପଣ୍ଡା। ହଁ ଦର୍ଶକ ବନ୍ଧୁ, ଆଜିର କାର୍ଯ୍ୟକ୍ରମ କଳାକାରର ମନର କଥା। ଆଜି ଆମର ସାଙ୍ଗେ ରହିଛନ୍ ଜଣେ ଏପରି କଳାକାର, ଯେ କି କଳା ଜଗତରେ ସେ ବହୁତ ନାଁ କରିଛନ୍ ବିଭିନ୍ନ କଳା ପ୍ରଦର୍ଶନ କରି। ଆସୁନ୍, ତାଙ୍କର ସହିତ ଆମେ ସାକ୍ଷାତ କର୍ମା। ସର୍ବପ୍ରଥମେ ପରିଚୟ ନେମା ସେ ମହାନ କଳାକାରଙ୍କର। ଆଜ୍ଞା, ଆପଣଙ୍କର ପୁରା ନାଁଟା ବା ସମ୍ପୂର୍ଣ୍ଣ ପରିଚୟ ଟିକେ ଦଉନ୍। ନନ୍ଦୀ ମାଝୀ, ମଣିଗାଁ। ମୁଁ ଦଣ୍ଡ ନାଚ୍ସି, କର୍ମା ଗାଇସି, କୀର୍ତ୍ତନ୍ୟ ବି ଯାଏସି, ଆର୍ ସିନ୍ଦୁରପୁର ପଞ୍ଚାୟତ, ବିନକା ଥାନା, ସୋନପୁର ଜିଲ୍ଲା। ଧନ୍ୟବାଦ। ଆପଣମାନେ ଏକାଧାରରେ ବହୁତ ଗୁଡ଼େ କଳା ଆପଣଙ୍କର ଦିହେ ରହିଛେ। ଆପଣମାନେ ଦଣ୍ଡ ବି କରୁଛନ୍, ଆଉ କର୍ମା ବି କରୁଛନ୍। ତ ଆସୁନ୍, ପହଲା ଗୁଟେ ଷ୍ଟାର୍ଟ କର୍ମା ଦଣ୍ଡର ଗୁଟେ ଗୀତରୁ। ହଁ। କାଏଁ ଆମର ଦର୍ଶକମାନେ ଚାହିଁ ରହିଛନ୍ ଆପଣଙ୍କୁ ଶୁନବାର୍ ଲାଗି। ତ ଗୁଟେ ଦଣ୍ଡର ଗୀତଟେ ଆପଣ ଗାଉନ୍। ଶମ୍ଭୋ ଈଶ ପଶୁପତି ଶିବ ଶୂଳୀ ମହେଶ୍ୱର। ଈଶ୍ୱର ସର୍ବ ଈଶାନଂ ଶଙ୍କର ଚନ୍ଦ୍ରଶେଖର। ଭୂତେଶ୍ୟ ଖଣ୍ଡ ପରଶୁ ଗିରୀଶ ଗିରୀଶ ମୂଢ଼ಂ ମୃତ୍ୟୁଞ୍ଜୟ କୃତ୍ତିବାସಂ। ପିନାକୀ ପରମଦୀପಂ ଉଗ୍ରକପଟୀ ବାମଦେବ ମହାଦେବ ବିରୂପାକ୍ଷ ତ୍ରିଲୋଚନ। ଜୟ ମହାଦେବ ହେ ଲିଙ୍ଗରାଜ, ଜଣାଉଛି ଦୁଃଖୀ ଡାକେ ସମାଜ। ଜଗାରୂଢ଼ ସ୍ୱାମୀ ନାମ ଅଗ୍ରଜ, ଜପିଲେ ପାପୀ ଜନଙ୍କରୁ ତେଜ। ଏ ଜରୁର ଗୁହାରି ବୁଝ ଜନ ମରୁ ଦୁଃଖୀ, ଜଡ଼ା ସଙ୍ଗେ ଯକ୍ଷୀ ଯେ ଜୟ ହେ ବୃଷଭଧ୍ୱଜ। ତ ଆପଣ ଜଣେ କଳାକାର, ଅଲରାଉଣ୍ଡର ଆର୍ଟିଷ୍ଟ ବା ସର୍ବଗୁଣ ସମ୍ପନ୍ନ କହିଲେ ଭୁଲ ନା ହୁଏ। ଆଚ୍ଛା, ଇ କଳା ଆପଣ କେତେ ଦିନ ହେଲା କରୁଛନ୍? 25 ବରଷ, 30 ବର୍ଷ ହେଲାନ, 25-30 ହେଲାନ। ତମର ଇ 25-30 ବର୍ଷ ହେଲା ଇ କଳା ଆରମ୍ଭ କରବାର୍। ତ 16 ସୁଆଙ୍ଗରେ ଯେନ୍ ଆପଣ ଗାଇଲେ, ପ୍ରାୟତଃ 16 ସୁଆଙ୍ଗ ଆମର ଇ ଅଞ୍ଚଳରେ ଟିକେ ହେତେ ନାଇଁନ, ଆରେ ସାଇଡ୍‌ରେ ଅଛେ। ତ ଏଇ 16 ସୁଆଙ୍ଗଟା ଆପଣ ଶିଖିଲେ କେନ୍ତି? ଆରେ ଫାଲକେ ଯାଇକରି ମତେ ନେଇ ଆଏସନ୍, ମୁଇଁ ଶିଖିଛେଁ ଯେ। ତମର ଗୁରୁ ତ ନିଶ୍ଚୟ ଥିବେ, କାଁ କରି ବିନା ଗୁରୁରେ କିଏ ଆଗକେ ଯାଇ ନା ପାରନ୍। ତମର ଗୁରୁଟା କିଏ ଆନ୍? ଧଉରାଖନ ବିହାରୀ ଗୁରୁ। ହଁ, ସେ ଅଛନ୍ କି ଗଲେନ? ମୁଁ ଗଲେନ। ଗଲେନ। ଠିକ୍ ଅଛେ। ଆପଣ ଏଟା 16 ସୁଆଙ୍ଗର ବୀଣାକାର କହିଲେ। ଆପଣ କହୁଛନ୍ ଆପଣ ନଚନିଆ ବି ନାଚସନ୍? ତ ନଚନିଆରୁ ପଦେ ଆପଣ ଦେଇପାରବେ କେଁ? ଦଉନ୍ ତାହେଲେ ଶୁନମା ନଚନିଆରୁ ପଦେ। ଦେବୀ ଶାରଳା ତୁମର ପାଦେ ଶରଣ ତ ଗ୍ରାମ ଦେବତୀ ବାରେ ଘେନ ଜଣାନ ତ ଦେବୀ ଶାରଳା ତୁମର ପାଦେ। ବନ୍ଦେ ସତ୍ୟ ତ୍ରେତୟା ଦ୍ୱାପର କଲି, ଚାରି ଯୁଗକୁ ବନ୍ଦିଲି ଶ୍ରୀ ବନମାଳୀ। ବନ୍ଦଇ ବସୁନ୍ଧରୀ, ବନ୍ଦେ ଆକାଶଗିରି, ବନ୍ଦଇ ରବି ଶଶୀ, ବନ୍ଦଇ ଦିବାନିଶି, ଏ ଘେନ ବାରେ ମନି ବେଦନ ଯେ ଦେବୀ ଶାରଳା ତୁମ୍ଭର ପାଦେ, ବନ୍ଦାନ ଯେ ଦେବୀ ଶାରଳା ତୁମ୍ଭର ପାଦେ। ଧନ୍ୟବାଦ, ବହୁତ ବହୁତ ବଢ଼ିଆ। ଆଚ୍ଛା, ଆପଣଙ୍କର ବୟସ ବର୍ତ୍ତମାନ କେତେ ହେଲାନ? 74। 74 ବର୍ଷ ହେଲାନ। ସରକାରଙ୍କ ଠାରୁ କିଛି ଭତ୍ତା ଫତ୍ତା କାଣା ପାଉଛନ୍ କେଁ? ନାଇଁ ପାଇବାର୍। ନାଇଁ ପାଇବାର୍। ଇଏ ବାର୍ଦ୍ଧକ୍ୟ ଭତ୍ତା? ହେଟା ପାଉଛେଁ। ତ କଳାକାର ଭତ୍ତା ଆପଣ ଚେଷ୍ଟା କରୁନ୍, ଯେ ଆପଣଙ୍କ ପାଖେ ତ ନିଶ୍ଚୟ ଭାବରେ ପ୍ରମାଣପତ୍ର ଥିବା, ଫରମ ପତ୍ର ଥିବା, ଯେନ୍ଟା କି ତିନିଟା ଚାରିଟା ଅଛି। ତ ଏଇଟା ଦେଇକି ସରକାରନ ଆପଣ ଆବେଦନ କରୁନ୍, ନିଶ୍ଚୟ ଭାବରେ କଳାକାର ଭତ୍ତା ଆପଣ ପାଇପାରିବେ। ଆଚ୍ଛା, ଆପଣ ଯେନ୍ କଳାକାରୀ କରୁଛନ୍, ଇ କଳାକାରୀରେ ଆପଣଙ୍କର ପରିବାରରେ କାହାର ଅପୋଜ ଅଛେ କେଁ ବା କିଏ ବିରୋଧ କରୁଛନ୍ କେଁ? ନାଇଁ, ନାଇଁ। ସହଯୋଗ ସମସ୍ତଙ୍କର ଅଛେ? ସମସ୍ତଙ୍କର ସହଯୋଗ ଅଛେ। ସମସ୍ତେ କର ବୋଲଛନ୍। ମୋର୍ ଚାରିଟା ପୁଅ ଅଛନ୍ ଯେ ସମସ୍ତେ କର। ତୁମେ ଉପରକେ ଉପରକେ ଯାଅ ବୋଲଛନ୍। ମୁଇଁ କିଛି ନାଇଁ, ସେଥିରେ କେହି ଡିଷ୍ଟର୍ବ ନାଇଁ ଦେବାର୍। ଆଚ୍ଛା, ଆପଣଙ୍କର ସହଧର୍ମିଣୀ ଅଛନ୍? ହଁ, ହେ ଅଛନ୍। ତାଙ୍କର ନାଁ କାଣା? ମନ୍ଦୋଦରୀ ମାଝୀ। ମନ୍ଦୋଦରୀ ମାଝୀ। ଆପଣଙ୍କର ପିଲାମାନଙ୍କର ନାଁ? ରମେଶ ମାଝୀ ବଡ଼ ପୁଅ, ହଁ। ସୁରେଶ ମାଝୀ, ହଁ। ଗିରୀଶ ମାଝୀ, ହଁ। ରବି ମାଝୀ। ସବୁ ପିଲାକୁ ବିହା କରି ସାରଲନ ଭାଇ? ମୋର୍ ନାତି ନାତିନୀ ବିହା ହେଇକରି ତାକର୍ ପୁଅ ଝିଅ ହେଲେନ। ଆଚ୍ଛା, ଆଚ୍ଛା। ନାତିନୀ ମାନକର୍। ନା, ଆପଣଙ୍କର ସବୁ ପିଲା ଚାରି ପିଲା ବିହା କଲେନ? ହଁ। ଆଚ୍ଛା। ଚାରିଟା ବିହା କଲେନ। ଠିକ୍ ଅଛେ। ଆପଣ କର୍ମା, କରମସାନୀ ଉପରେ ବି ଆପଣ ଯାଉଛନ୍। ହଁ। ତ କର୍ମାର ଗୁଟେ ସୁନ୍ଦର ଗୀତଟେ ଆପଣ ଦଉନ୍, ଆମର ଦର୍ଶକମାନେ ନିଶ୍ଚୟ ଭାବରେ ସେଟା ଦେଖିବେ। ହଁ। ଆଜି କି ଆନନ୍ଦ ଦିନ, କୌଶଲ୍ୟା ଯଜ୍ଞ ନନ୍ଦନ, ଅଯୋଧ୍ୟାରେ ରାଜା ହୋଇ ପାଇବେ ପୂଜା। ହୁଳହୁଳି ନାରୀମାନେ ଦିଅନ୍ତି ଆନନ୍ଦ ମନେ, ମିଳିଣ ପ୍ରଜାଏ ରାଜେ ଉଡ଼ାନ୍ତି ଧ୍ୱଜା। ଚତୁର୍ଦିଗେ ପଡ଼ୁଛି ହୁରି, ହରଷେ ମାତି ଉଠୁଛି ଅଯୋଧ୍ୟାପୁରୀ। ଏ ଏମନ୍ତ ଉତ୍ସବ ବେଳେ ମନ୍ଥରାର କୌଶଳେ କୈକେୟୀ ମାଗିଲେ ଦଶରଥଙ୍କୁ ବର। ଆଚ୍ଛା, ଆପଣ ଶିକ୍ଷାଗତ ଯୋଗ୍ୟତା କେତେ, ଆପଣ କେନ ପାଠ ପଢ଼ିଥିଲେ ଆର୍ କେତେ ତକ୍ ପଢ଼ିଛନ୍? ଗୁହାଲ ପଢ଼ା ପଢ଼ିଥିଲି ଆଜ୍ଞା। ଗୁହାଲ ପଢ଼ା, আগର ପଢ଼ା। আগର ପଢ଼ା। ଆଚ୍ଛା, ଆପଣ ପ୍ରକୃତରେ ସିନ୍ଦୁରପୁରର ବାସିନ୍ଦା ମୂଳରୁ ଆପଣଙ୍କ କି କେନୁ ଆସିକି ଏଠାରେ ଆପଣ ସ୍ଥାୟୀ ବାସିନ୍ଦା ରହିଯାଇଛନ୍? ସ୍ଥାୟୀ ବାସିନ୍ଦା ସେନୁ ଆସିକରି ଇନେ ମଣିଗାଁରେ ବାସ କରି ରହିଲି। ଆପଣଙ୍କ ପ୍ରକୃତ ଘରଟା କେନ? ମଣିଗାଁ, ଇ ଯେନ୍ ଗଣପାଲି। କେନ ଅଛେ ଗଣପାଲିଟା? କୁମରକେଲି ପାଖେ ଗଣପାଲି, ଜାଲେଇ, କୁମରକେଲି, ଗଣପାଲି, ଘୁମଡ଼ିଆପାଲି। ହଁ। ସେନୁ ଆସିକି ଆପଣ ଏନ ରହୁଛନ୍? ହଁ। ଠିକ୍ ଅଛେ। ମାଇ ଭଣଜାରେ କେହ୍ନେ କେଲିନି ଲଜ ମୋର୍ ବନମାଲି ରେ ବନମାଲି। ଏ ଯାରେ ଉଲୁ, ଗାଁ ଚାରି ଦୁରା କିନ୍ଦରୁଥିଲୁ, ଗାଁ ମୁଡ଼େ ତୋର୍ ଘର୍, ମୁଇଁ ତ ଗୋ ପିଲା ହଁ କରି ନାଇଁ ଅଛେ ମୋର୍ ବର୍। ତୁମର୍ ମାମୁଁ ଜାଣିଲେ ମୁଇଁ ମଲି, ତୁମର୍ ମାମୁଁ ଜାଣିଲେ ମୁଇଁ ମଲି, ନିଲଜ ବନମାଲି ରେ ବନମାଲି। ଗୀତ ଲେଖିଲା କାଲିଆ ଭାଲି, ନିଲଜ ବନମାଲି ରେ ବନମାଲି। ଆପଣ ତ 16 ସୁଆଙ୍ଗରୁ ଗାଇଲେ। ପ୍ରଥମ ଭେଟ୍‌ରେ ଆପଣ କେନ୍ କେନ୍ ଭୂମିକାରେ ଅଭିନୟ କରିଛନ୍, ଟିକେ ଆମେ ଦର୍ଶକମାନଙ୍କୁ କହେମା। ମୁଇଁ ସମସ୍ତଙ୍କୁ ଯେନ୍ ପାର୍ଟ ବଏଲେ ସେ ପାର୍ଟ କରାସିଁ, ଆର୍ କରସିଁ ବି, ତାକୁ ଶିକ୍ଷା କରାସିଁ। ବଏଲେ ଯେନ୍ଥିରୁ ହେଲେ ଗା ବଏଲେ ପଦେ ଅଧେ ଗାଇମି। ରାଧାକୃଷ୍ଣ ଚରିତ୍ରରୁ ଦୁହି ଲୋକର୍ ପଦେ ପଦେ ଯାଉଥିବା ଦୁଇ ପଦ୍ ସୁନାମି। ଓ, ମାନେ ଆପଣ ହଉଛନ୍ ମାନେ ଗୁରୁ। ଗୁରୁ ଆନ୍, ହଁ, ଠିକ୍ କହେଲେ। ଗୁଟେ କଥା ଥି କହେଲେ ଗୁରୁ ଆନ୍। ଗୁରୁ। ସମସ୍ତଙ୍କୁ ଶିଖଉଛନ୍। ଶିଖଉଛନ୍। ଧନ୍ୟବାଦ। ତ ଆସୁନ୍, ଆପଣ କିଛି ଗୁଟେ ଦଉନ୍, ଯେନ୍‌ଟିକି ଦର୍ଶକମାନେ ପ୍ରକୃତ ଦଣ୍ଡର ମହତ୍ତ୍ୱକେ ବୁଝି ପାରୁଥିବେ, ସେନ୍ତା ପଦେ ଅଧେ କହୁନ୍। ମଦନ ଆରତେ ନନ୍ଦ ନନ୍ଦନ ଯାଇ ମିଲିଲେ ରାଧିକା ସଦନ। କବାଟରେ କର ମାରି ଶ୍ରୀହରି ଡାକନ୍ତି ଉଠ ଆଲୋ ବ୍ରଜେଶ୍ୱରୀ, ଯେ ବହନେ ଫେଡ଼ କବାଟ। ମଦନ ଆକୁଳେ ଡାକୁଛି ବିକଳେ କିଶୋରୀ ଗୋ, ତୁମେ କି ପାଇଁ କରୁଛ ମଠ କିଶୋରୀ ଗୋ, ମୁହିଁ ଅଟେ ନନ୍ଦ ଚାଟ। ରାଧିକା ବୋଇଲେ କିଏ ରେ ତୁହି, ନନ୍ଦ ପୁଅ ବୋଲି କହୁ କି ପାଇଁ? ବାତ୍ସଲ୍ୟ ଜନନୀ ଯଶୋଦା ତୁଳେ, କୃଷ୍ଣ ଶୋଇଥିବେ ଟି ମର୍ତ୍ତ୍ୟ ଭୁଲେ, ଯେ ରାତ୍ରେ ଆସିବେ ସେ କାହିଁ? ସେ ନନ୍ଦ ନନ୍ଦନ ବିଂଶତି ଏ ବର୍ଣ୍ଣ, ମୋ ଆଗେ ଦେଲେ ବୁଝାଇ ବାପ ଧନ, କବାଟ ଦେବି ଫିଟାଇ। ମୋହନ ବୋଲନ୍ତି ନାରୀ ରତନ, ବୁଝାଇ ଦଉଛି ମୁଁ ବିଂଶତି ବର୍ଣ୍ଣ। ମତ୍ସ୍ୟ କଚ୍ଛ ବରାହ ନରସିଂହ, ବାମନ ପରଶୁରାମ ହେଲୁ ଦେହ। ଯେ ହେଲୁ ଦଶ ଅବତାର, ଦଶମେ ଗୌରାଙ୍ଗ ଭକ୍ତ ସଙ୍ଗେ ସଙ୍ଗ, ନାମ କରିଲୁ ପ୍ରଚାର ରାଧିକେ ଗୋ, ଏତ ଦଶ ବର୍ଣ୍ଣ ମୋର। ଏକାଦଶ ସଙ୍ଗେ ଚକ୍ର ଧଇନୁ, ଦ୍ୱାଦଶେ ରାଧା ଲାଗି ଏ ସନ୍ନ୍ୟାସୀ ହେନୁ, ତ୍ରୟୋଦଶେ ରାଧା କୃଷ୍ଣ ଯୁଗଳ, ଚତୁର୍ଦ୍ଦଶେ ଦୁର୍ଗା ନାମ ମୋହର, ଯେ ମୁଁ ନବ ଗୁଞ୍ଜର ଧାରୀ, ନାଭି ପଦ୍ମୁ ଜାତ ହେଲେ ଚଉମାଥ, ଜଳ ବନ ଗଲା ପୁରି କିଶୋରୀ ଗୋ, ଆବର ମୁଁ ସାମଞ୍ଜାରୀ। ପୁଣି ଯମୁନାରେ ହେଲି କୈବର୍ତ୍ତ, ରାଧାପୁରରେ ହୋଇଲି ଭୂତ, କେହି ନ ପାଇଲେ ମୋହର ଅନ୍ତ, ଯେ କେତେ କଳ୍ପ ଅନୁସରି, କୋଟି କୋଟି ଶିବ ଯୋଗ ଧ୍ୟାନେ ବସି, ରାଧିକେ ଗୋ ଅନ୍ତ ନ ପାରିଲେ କଲି ରାସେଶ୍ୱରୀ, 20 ବର୍ଣ୍ଣ ମୋହରି। ଆଚ୍ଛା ଆଜ୍ଞା, ଆପଣ ତ ବହୁତ ଦିନ ହେଲା କଳା ପ୍ରଦର୍ଶନ କରୁଛନ୍, ବହୁତ ପୁରୁଣା କଳାକାର ହେ। ତ ଏଇ ଯେନ୍ କଳା ପ୍ରଦର୍ଶନ କରିକିରି ଆପଣ ପରିବାର ଚଲାଲା ଭଳିଆ ରୋଜଗାର କିଛି କରିପାରୁଛନ୍ କେଁ? ହଁ, ହେନ୍ତା ଜାଣୁ ଯେନ୍ତା ଯେ ନା 2000, 2500, 500 ଏନ୍ତା ଯା ଆସ୍ କରି କରି ଚଲୁଛେଁ। ହେଲେ ହେଥିରେ ଆର୍ କୁଟୁମ ପୁଷମା କାଁ ଆଜ୍ଞା, ଏନ୍ତା ଲାଗିଛେ। ତ ଆପଣଙ୍କର ଅନ୍ୟ ଧନ୍ଦା କାଣା ଅଛେ? ଅନ୍ୟ ଧନ୍ଦା ଯେନ୍ ଚାଷ ବାସ ଠିକା ପଇକା କରି କମଉଛନ୍ ପିଲାମାନେ, ଏଇଥିରେ ଏନ୍ତି କରି ଚଲୁଛୁଁ ବୁଢ଼ା ବୁଢ଼ୀ ଦୁହି ଲୋକ। ତ ଆଜକେ ବହୁତ ଦିନ ହେଲା ଆପଣ କଳାକାରୀ କରୁଛନ୍। 30-35 ବର୍ଷ ହେଇଗଲା। ତ ଏଇ 30-35 ବରଷ କଳାକାରୀ କଲା ଭିତରେ ଆପଣଙ୍କର ମନ ଭିତରେ କାଣା ଗୁଟେ ଅଫସୋସ ରହିଯାଇଛେ କେଁ? ଯେ ଇଟା ହେଇଥିଲେ ଭଲ୍ ହେଇଥିତା, ଇଟା ନା ହେଲା ଯେ ମତେ ଟିକେ ଖୁଁଟ ଖୁଁଟ ଲାଗୁଛେ, ଏନ୍ତା କଳାକାରୀ ଉପରେ କାଣା ଅଛେ କେଁ? କଳାକାରୀ ଭିତରେ ମୋର୍ନୁ, ମୋର୍ ହିନ୍ ହିନ୍ ଚାଲାମାନେ ସେମାନେ ଭତ୍ତା ପାଇଗଲେନ। ମୁଇଁ ନାଇଁ ପାଏବାର୍। ମୁଇଁ ଥରେ ଦୁଇଥର ଦେଇଥିଲି, ତିନିଟା ଜେରକ୍ସ ଦେଇଥିଲି। ସେ ଜେରକ୍ସରେ ମୁଇଁ ନାଇଁ ପାଏବାର୍। ଆମର୍ ସିନ୍ଦୁରପୁର ପଞ୍ଚାୟତ ଗୁଟେ ପଟ୍ଟା ଅଛେ ମୋର୍ ନେ, ବାଗଡିଆଟା ଗୁଟେ ପଟ୍ଟା ଅଛେ, ଚେରୁପାଲିର ଗୁଟେ ପଟ୍ଟା ଅଛେ। ସାର୍ଟିଫିକେଟ୍ ଅଛେ ବୋଲୁନ୍, ପଟ୍ଟା ନୁହେଁ? ହଁ, ହେଟା ସାର୍ଟିଫିକେଟ୍, ତିନିଟା ସାର୍ଟିଫିକେଟ୍ ଅଛେ। ତିନି ସାର୍ଟିଫିକେଟ୍ ଦେଖ ବୋଇଲେ ବି ଦେଖେଇ ଦେଇ ପାରମି। ନାଇଁ, ନାଇଁ, ସାର୍ଟିଫିକେଟ୍ ଆମର ଦେଖ, ସରକାରକେ ଆପଣ ଦଉନ୍, ଆଉ ଆବେଦନ କରୁନ୍, ନିଶ୍ଚୟ ଭାବରେ ଆପଣ ଭତ୍ତା ପାଇପାରିବେ। ଚମକି ଦେଲି ସରମେ ମଲି ମୁଇଁ ଶେଯରୁ ଉଠି ବସିଲି। ଛାତିରେ କେ ଲେଖି ଦେଲା ମା ପିରତି ବୋଲି। ଆଗୋ ବୀଣା ବଚନ ମଧୁର ତାର କହିଗଲା କାନେ କାନେ। ଫୁଲ୍ ଫୁଟିଛେ ବାସନା ହେଉଛେ ଦୁନିଆରେ କେ ନାଇଁ ଜାନେ। ମୋର୍ ମନ୍ ବଗିଚାର୍ ମାଲି ସାଥୀ ଗଲେ ବିଦେଶକୁ ଗୋ ନାଇଁ ପାରେ ଭୁଲି। ସାଥୀ ଗଲେ ବିଦେଶକୁ ଗୋ ନାଇଁ ପାରେ ଭୁଲି। ସାଥୀ ଗଲେ ବିଦେଶକୁ ଗୋ ନାଇଁ ପାରେ ଭୁଲି। ହଁ ଆଜ୍ଞା, ଆମର ଚ୍ୟାନେଲ୍ ମା ପ୍ରଡକ୍ସନର ଗୁଟେ ନିୟମ ରହିଛେ ଯେ ଯେନ୍ କଳାକାର ବନ୍ଧୁ ପାଖକେ ଆମେ ଆସୁଁ, ତାଙ୍କୁ ଗୁଟେ ସ୍ମାରକୀ ପତ୍ର ପ୍ରଦାନ କରସୁଁ। ଆଉ ଚ୍ୟାନେଲର ଓନର ମହାରାଜ ଗୋପାଳ ଦାସ ଦାକେ ଅନୁରୋଧ କରମି, ସେ ଆସିକି ତାଙ୍କର ସ୍ମାରକୀ ପତ୍ର ପ୍ରଦାନ କରବେ। ହଁ ଦର୍ଶକ ବନ୍ଧୁ, ଆସୁନ୍ ଆମର କାର୍ଯ୍ୟକ୍ରମର ଆମର ଅନ୍ତିମ ପର୍ଯ୍ୟାୟ ଗଲା। ଆଉ ଆଜି ଆମେ କାର୍ଯ୍ୟକ୍ରମ ଏତ୍କି ରଖୁଛୁଁ। ଆଶା କରୁଛୁଁ ଆପଣମାନେ ନିଶ୍ଚୟ କାର୍ଯ୍ୟକ୍ରମକେ ପସନ୍ଦ କରବେ। ଆଉ ଆପଣମାନଙ୍କୁ ଅନୁରୋଧ, ଯଦି ଆଗକେ କାର୍ଯ୍ୟକ୍ରମ ଆପଣ ଦେଖବାକେ ଚାହୁଁଛନ୍, ତ ଆମର ମା ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍। ନିଶ୍ଚୟ ଭାବରେ ଆମେ ଆପଣମାନଙ୍କୁ ଆଉ ନୂଆ ନୂଆ କଳାକାରମାନଙ୍କର ସାଙ୍ଗେ ଆମେ ଦେଖା କରିପାରମୁ। ସେତ୍କି ଦିନ ତକ୍ ବିଦାୟ ନଉଛୁଁ। ନମସ୍କାର।